ଧନିଆ ପତର୍, ଇଟା କଞ୍ଚାମରିଚ୍, ଆଉ ଇଟା ହେଲା ନୁନ୍। ସବୁକେ ମିଶେଇ ମୁସା କରି ଚୁଟି ବାଟି, ଫାର୍ଷ୍ଟ ଟାଇମ୍। ଚାଲ, ଦେଖ ଯେନ୍ତା ହବା। ସବୁକେ ଏକେ ସାର୍। ଖା ରେ ବାବୁ, ଖା, ଇଛନ୍। ସିନା କିଛି ନି ଲାଗବାର୍, ଇଛନ୍ ନାକ୍ ଆଡୁନ୍, କାନ୍ ଆଡୁନ୍, ସବୁ ଆଡୁନ୍ ବାହାରବା। ଯେତେବେଲେ ସକାଲେ ଇଛନ୍ ମୁଇଁ ବି ଖାଇ ଯାଏସିଁ, ତାପଛେ ଫେର୍ ଖସାଲେ କଥାବାର୍ତ୍ତା ହେମା। ତ ହେଲୋ ଗାଇସ୍, ମୁଇଁ ବସିଥିଲି ମୋର୍ ଷ୍ଟୁଡିଓ ପାଖେ ଆରୁ ଭାବୁଥିଲି କି ଶାୟରୀ କାଣା ଲେଖ୍ମି କାଣା ନାଇଁ। ତ ମୋର୍ ମୁଡ଼େ କିଛି ନାଇଁ ଢୁକୁଥାଇ, ତ ମୁଇଁ ଭାବ୍ଲି କି କାଣା କର୍ମି କାଣା ନାଇଁ ଏନ୍ତା, ଆର୍ ଭାବ୍ଲି କି ଛପ୍ରିକେ ଟିକେ ଫୋନ୍ କର୍ସି, ଆଉ ଛପ୍ରିକେ ଫୋନ୍ କର୍ଲି। ଆଉ ମୁଇଁ ଚାଲ ଛପ୍ରିକେ ଫୋନ୍ କରିଦେସି, ତାପରେ ଦେଖାଯିବା କାଣା ହେବା। ତ ମୁଇଁ କହେଲି, "ହେଲୋ ଭାଇ, କେନ ଅଛୁ? ସାମାନ୍ ଲେକେ ପହଞ୍ଚ, କେନ୍ କେନ୍ ଆଡ଼େ ବୁଲି ଯିମା?" ତ ସେ କହେଲା, "ହଁ ଭାଇ, ବୁଲି ଯିମା, ଆଜି ଜାମ୍ ଜୁମା ଖାଏମା, ବ୍ଲଗ୍ ଭିଡିଓ ଗୁଟେ ବନାମା, ନୁନ୍ ମିର୍ଚା ବାଟିଥା।" ତ ମୁଇଁ କହେଲି, "ହଁ, ଆ।" ତ ହେଲୋ ଗାଇସ୍, ଦେଖି ପାରୁଥିବ ଆମର୍ ଛପ୍ରି ଆସିଗଲା, ତ ଇଛନ୍ ଯିମୁ ଆମେ ଜାମ୍କେ। ତ ହାଏ କର୍। ଦେଖଲ ଆମର୍ ଛପ୍ରି କେନ୍ତା ହାଏ କଲା। ତ ଚାଲ ଯିମା, ଜାମ୍ ଖାଏମା। ଫାର୍ଷ୍ଟ କଥା ତ ଆମେ ଗୁଟେ ଧରି କରି ଯିମୁ, ନୁନ୍ ମର୍ଚା ବାଟି କରି ଯିମୁ, ତା ପଛେ ଏକା ଜାମ୍କେ ଯିମୁ, ନାହେଲେ ମଜା ନି ଆସେ ନୁନ୍ ମିର୍ଚା ବିନା। ତ ଚାଲ ଯିମା, ଜାମ୍ ଖାଇବାର ଆଗରୁ ନୁନ୍ ମରିଚ ଟିକେ ବାଟିଦେବି, ତାପରେ ଯିମୁ ଜାମ୍କେ। ଚାଲ ନୁନ୍ ମରିଚ ଆନମୁ। ଆମର୍ ଜୁନା ଘର୍। ତ ଯିମା, ନୁନ୍ ମରିଚ ଟିକେ ଧରି ଆନମା। ଦେଖି ପାରୁଥିବ ଏଟା ସବୁ କେନ୍ତା ପଡ଼ିଛେ ଇଆଡ଼େ, ଶୁଖା ହେଇଛେ ଧାନ୍ ପତର୍। ତ ଚାଲ ଏଟା ନେଇଯିମା ନୁନ୍ ମରିଚ, ମୁଇଁ ଆଗରୁ ରେଡି କରି କରି ରଖିଥିନି ବ୍ଲଗିଂ ଗୁଟେ ବନାମୁ ବୋଲି। ତ ଚାଲ ନେଇକରି ଯିମା, ଏଇ ବାହାରେ ଜଗିଛେ, ତ ଯିମା, ମୁଇଁ ଇନ ବାଟବି, ତାପରେ ଯିମା ଜାମ୍ଖେଇ। ଆଉ ଇନ ଦେଖି ପାରୁଥିବ ସବୁ କିଛି ଅଛେ, ବାଟସି, ତାପରେ ଯିମା ଜାମ୍। ଗାଇସ୍, ତାପରେ ଧୁଇ ଦେସି ଏଟା ଟିକେ, ତାପଛେ ଏକା ବାଟିବା, ନହେଲେ ମଇଲା ଥିବା, ମଜା ନି ଆସେ, ବାହାରେ ଅଛି ତ। ତ ଧୁଇ ଦେମା ଆଗେ, ତାପରେ ବାଟି ଦେମା, ତାପଛେ ଧରି କରି ଜାମ୍ ବୁଲି ଯିମା, ତାପଛେ ଖାଏମା। ଧୁଇ ଦେମି। ଧୁଇ ଦେଇ ସାରିଲା ପରେ ଇନ ଅଛି ସବୁ ସାମାନ। ଇଟା ହେଲା ଧନିଆ ପତର୍, ଇଟା କଞ୍ଚାମରିଚ, ଆଉ ଇଟା ହେଲା ନୁନ୍। ସବୁକେ ମିଶେଇ ମୁସା କରି ଘାଟି ଦି କରି ପୁରା ଏନ୍ତି ଧରିକିନା ଏନ୍ତି ଏନ୍ତି। ନନୀର୍ ମା ରେଡି ଥରେ, ଯାଉଛେଁ ମୁଇଁ ଠୁକରା ଆନି। ନନୀର୍ ମା କଷି ଥରେ, ମାଲ୍ ମସଲା ତୁନକେ ଜାନି। ଛାକେ ମୁଇଁ ପିଇମି, କୁକରା କାଟି ଆନମି। ଛାକେ ମୁଇଁ ପିଇମି, କୁକରା କାଟି। ମୋର୍ ଚଟନି ରେଡି ହେଇଗଲା ନା, ତ ଦେଖି ପାରୁଥିବ କେନ୍ତା ଅଛେ। ତ ଚାଲ ଯିମା ଜାମ୍। ତ ଗାଇସ୍, ଯିମା ଆମେ ଜାମ୍ ଜୁମା ଟୁଲମା। ଆମର୍ ଛପରି ଗଛ ଚଘବା କାଜେ ରେଡି ହେଇଗଲା ନା, ଆର୍ ସେ ଗଛ ଚଘବା ଆରୁ ଟୁଲମା। ଦେଖି ପାରୁଥିବ, ଏଟା ଛପରି ଟୁଲଲା ନା, ଚଘି ଦେଲା ନା ମାକଡ଼ ଭଲିଆ। ସିଓର ମାକଡ଼େ ପୁରା ପିଙ୍କ୍ ପିଙ୍କ୍ ଚଘି ଦେଇଛେ ମାକଡ଼ ଏନ୍ତା। ଦେଖି ପାରୁଥିବ ପୁରା। ଟିକେ ତଲେ କୁଆଁ ଅଛି, ପଡ଼ଲେ ପୁରା ଘେଁସରି ଯିବା। କିଏ କିଏ ଖାଇବ ବୋଲେ ଆସ, ବସିକରି ଖାଏମା। ପଡ଼ିଗଲେ ତୋକେ ପକେଇଦେବି ନା କୁଆଁ ନେ। ଜଲଦି ଟୁଲବା। ଆର୍ ଟିକେ ଆଗକେ ଆ। ନାଇଁ। ର, ର, ମୁଇଁ ଯାଉଛେଁ, ର। ପକା, ଇ ବାଟ ପକା। ଧରିଛୁ କେଁ? ର, ର, ମୁଇଁ ଯାଉଛେଁ, ର। ଦେଖୁଛ ଗାଇସ୍, ତଲେ କୁଆଁ ଅଛି, ମୁଇଁ ପଡ଼ମି ବେଲେ ମୁଇଁ ଘେଁସି ଦେଇଛି। ଏ! ଦେଖ ଗାଇସ୍, କ୍ୟାଚ୍ କରିଦେଇଛେଁ ମୁଇଁ। ପୁରା ଜବରଦସ୍ତ ଅଛି। ଏ ଦେ ଗୋଟେ ଗୋଡ଼ ତଲେ। ଗୋଡ଼ ଲଗେ ଗୋଟେ, ଗୋଡ଼ ଲଗେ। ଏଟା ଗୋଡ଼ ପାଖେ ଛୋଟା। ତଲେ, ତଲେ ରେ। ର, ମୁଇଁ ଯାଉଛେଁ, ର। ହଁ, ଏଟା, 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 ଏଟା ନା। ହଁ, ଏଟା। ତ ହେଇଗଲା ଆମର ଜାମ୍ ଟୁଲା। ଆଉ ଗୋଟେ ଦୁଇଟା ଗଛ ଅଛି, ଯୋଉ ଦେଖମା, ସେତି କେନ୍ତା କେନ୍ତା ଜାମ୍ ଫଲିଛେ। ତାପରେ ର, ଗୋଟେ ଗୋଟେ ଦେ, ଗୋଟେ ଗୋଟେ ଦେ। ର। ହଁ। ଓ, ପଡ଼ିଗଲା। ୟା, ହୋ। କାର୍ ଗୁଟେ ଯିମା, ଚାଲ ଦେଖମା। ଫିର୍ ଜାମ୍ ଟୁଲି ପକାନୁ, ଏବେ ଘର୍ ଝୁମର୍ଟା ଯିମା, ପୁରା ଛାତ୍ ଉପରେ ଏକା ଅଛେ, ତ ସେଟା ଟୁଲମା, ତାପରେ ଛାତ୍ ଉପରେ ଏକା ବସିକରି ଖାଏମା ଆର୍ କେଁ। ଆମର୍ ଘର୍ ତ ସିଢ଼ିକେ ଯିମା ଚଘମା, ଏବେ ବନୁଛେ ଘର୍, ଏଇଟା ଜାମ୍ ଗଛ୍, ତ ଚାଲ ସିଢ଼ି ଘର୍ ଚଘେଇ କରି ଟୁଲମା ଆରୁ ଖାଏମା। ଏଇଟା ମୋର୍ ସିଢ଼ି, ଏବେ ଚଘବି ମୁଇଁ। ଟିଂ, ଟିଂ, ଟିଂ। ଜାମ୍ ଟୁଲି ଦେଲି, ଟୁଲି ଦେଲି। ଦେଖା। ରଗା। ମୁଇଁ ନୁନ୍ ମରିଚ୍ ଫାର୍ଷ୍ଟ ଆନି କରି ଆସି, ତାପରେ ପୁରା ଛାତ୍କେ ଯିମା ଟପ୍କେ, ତାପରେ ଖାଏମା ବସିକରି। ସେ ଛତ୍ ଉପରେ ଗୁଟେ ଆଉ ଗୁଟେ ଗଛ୍ ଅଛେ, ଯିମା ଖାଏମା ନୁନ୍ ମରିଚ୍। ये रहा हमारा। ତ ଚલો ଯିମା ଆରୁ, ତ ଚલો ଫିର୍ ସେ ଟିଂ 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 ଚଘି ଦେମା, ତ ଯିମା ଉପରେ ଖାଏମା। ଆମେ ଯିମା। ତ ଚલો ଛପରି କେନ୍ତା ଯେନ୍ ଛାତ୍ ଉପରେ ଚଘ ଦେଖ। ଯିମା, ଦେଖିପାରୁଥିବ ତ, ମୋର୍ ମା ଭେଣ୍ଡି ଶୁଖେଇଛେ ଏଇଟା, ଦେଖିପାରୁଥିବ। ଆଉ ଇଆଡ଼େ କଞ୍ଚା ମରିଚ ପୁରା ଲାଲ୍ ହେଇଗଲା ନା, କଞ୍ଚା ମରିଚ ଇଟା ଏନ୍ତିଆ ଥିଲା, ତ ଶୁଖେଇ ଦେଲା ତ ପୁରା ଏନ୍ତା ହେଇଗଲା। ତ ଚାଲ ଉପରେ ଚଘବି ମୁଇଁ। ରଖିଦେଇସି, ମୁଇଁ ଡେଗି କରି ଚଘବାର୍ ପଡ଼ବା, ତ ଭିଡ଼ିଓ ଟିକେ ବନ୍ଦ କରବାର୍ ପଡ଼ବା। ଦେଖିପାରୁଥିବ, ଇଆଡ଼େ ଗୁଟେ ଗଛ୍ ଅଛେ। ହେଲେ ଇନ ତ ଛୋଟ୍ ଛୋଟ୍ ଅଛେ, ପୁରା ଜାମ୍ ଛୋଟ୍ ଛୋଟ୍ ଅଛେ ନାଇଁ ନା। ତ ଚଲ, ଇଆଡ଼େ ବସ୍ମୁ ଶୀତଲା ତଲେ, ନ ଖାଏମୁ। ତ ଫାର୍ଷ୍ଟ ଇନ ରଖିଦେମୁ ସବୁ। ଆରେ ପଡ଼ିଗଲା ରେ। ତ ରଖିଦଉଁ। ତ ଗାଇସ୍, ପତର୍ ଦୁଇଟା ଆନବାର୍ ପଡ଼ବା ନୁନ୍ ମରିଚ ଖାଇବାର୍ ଲାଗି। ଆମର୍ ଦେଶୀ ଷ୍ଟାଇଲ୍ ନା, ପୁରା ଦେଶୀ ଷ୍ଟାଇଲ୍, ପୁରା ସମ୍ବଲପୁରିଆ ପିଲା ପରେ। ଏଛେନ୍ ମୁଇଁ ବି ଖାଇ ଯାଏସିଁ, ତାପଛେ ଫେର୍ ଖୁଆ ସାରିଲେ କଥାବାର୍ତ୍ତା ହେମା। ଦେଖିପାରୁଥିବ, ଛପରିର୍ କଞ୍ଚା ମରିଚ ସବୁ ପୁରା ଚଟନି ବଚି ଯାଇଛେ, ତ ଇଟା ଖାଇବାର୍ ଲାଗି ଜାମ୍ ଆନି ଯାଇଥିଲା, ଆସୁଛେ ଇହାଦେ, ଆସ୍ବା ଏଛେନ୍ ଖାଏବା। ମୋର୍ ତ ପୁରା ନାକ୍ ଆଡ଼ୁନ୍ ପଚାଡ଼ୁନ୍ ସବୁ ଆଡ଼ୁନ୍ ଜୁଲ୍ ବାହାରଲା ନା, ଏଛେନ୍ ଖାଏବା କେନ୍ତା ଦେଖିପାରୁଥିବ। ସବୁକେ ଏକେ ସାର୍। ଖା ରେ ବାବୁ ଖା, ଇଛାନ୍ ସିନା କିଛି ନି ଲାଗବାର୍, ଇଛାନ୍ ନାକ୍ ଆଡ଼ୁନ୍ କାନ୍ ଆଡ଼ୁନ୍ ସବୁ ଆଡ଼ୁନ୍ ବାହାରବା। ଯେତେବେଲେ ସକାଲେ ଯିବୁ କି ନି, ପଚାଡ଼ୁନ୍ ବାହାରବା ପୁରା, ହେ ବେଲେ ସୁର୍ ପାଇବୁ, ହେଲା। ଖା, ଖା, ଇଛାନ୍ ଖା। ବାହାରୁଛେ କିଛି କିଛି କୁହୁଲା, ଧୂଆଁ, ଧୂଆଁ, ଧୂଆଁ ବାହାରୁଛେ କେଁ? ଇଟା ବି ଅଛେ ଯେ। କେନ୍ଟା? ଇଟା, ଇଟା। ଖୁବ୍ ରାଗ ଗାଇସ୍। ଗାଇସ୍ କି ଗାଇସ୍? ଇଟା ଛପରି ଷ୍ଟାଇଲ୍। कौन है ये लोग? कहाँ से आते हैं ये? ବଇରା ହେଇଗଲା ମୁଇଁ ଚାଖି କରି। ତ ଛତ୍ ଉପରେ କିଛି ନି ନା ପେନ୍ ପୁନା, ତ ତଲକେ ଯିମା ପିମା, ତାର୍ ପେନ୍ ଆନ୍, ପେନ୍ ଆନ୍ କହୁଛେ, ତ ଯିମା ପେନ୍ ଆନି କରି ପିମା। ପିଇବା ଲାଗି ଦୌଡ଼ି ଦେଲା ନା ମୁଇଁ, ଚାଲ ଯିବି। ମକେ। କୁଆଡ଼େ ଢାକଲା। ନଳକୂଆନୁ ପେନ୍ ନି ବାହାରବାର୍ ଗାଇ। ସାବାସ୍। ଆମକେ କିଛି ନି ଲାଗବାର୍ ଏବେ। 5 ମିନିଟ୍ ଗଲା ପରେ ରାଗ ବି ପୁରା ବନ୍ଦ। ଆମେ ଉତରି ଗନୁ। ତ ଆଜିର୍ ଭିଡ଼ିଓଟା ଏତ୍କି। ତ କେନ୍ତା ଲାଗଲା ଆଜିର୍ ଭିଡ଼ିଓ? ଭିଡ଼ିଓ ଭଲ୍ ଲାଗଲେ like, comment, share and subscribe କରବାର୍ ନାଇଁ ଭୁଲବେ। ଫାଇନାଲି ଗାଇସ୍, ମରିଚ୍ ରାଗ୍ ଖେଇ ସାରଲା ପରେ ଆଉ ଜାମ୍ ଖେଇ ସାରଲା ପରେ ଫାଇନାଲି ସାଇରୀ ମାନେ ମୋର୍ ମୁଡ଼େ ଢୁକୁଛେ। ତ ଇଛାନ୍ ଫଟାଫଟ୍ ଲେଖବି, ତାପଛେ ଯିମୁ ଭିଡ଼ିଓ ବନାମୁ, ତାପଛେ ଭିଡ଼ିଓକେ ଏଣ୍ଡ କରମୁ। ତ ଫାଇନାଲି ମୁଇଁ ସାଇରୀ ଲେଖିଦେଇଛେଁ, ତାପରେ ଯିମୁ ଭିଡ଼ିଓ ବନାମା, ତାପଛେ ନେକ୍ସଟ ଦେଖାବି ଭିଡ଼ିଓ ବନାଲା ବେଲେ ଟିକେ ଅଧେ। ତ ଚାଲ ଯିମୁ।